ସିଏମ୍ କିଷାନ ଯୋଜନାର ଆସିଗଲା ଗୁଟେ ବଡ଼୍ ଅପଡେଟ୍। ତ ଅପଡେଟ୍ଟା କାଣା ଆପଣମାନେ ଜାନବାର୍କେ ହେଲେ ଆପଣମାନେ ଆମର ଭିଡିଓ ଗୁଟେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦଉନ୍। ସିଏମ୍ କିଷାନ ଯୋଜନାର ଆସିଗଲା ଗୁଟେ ବଡ଼୍ ଅପଡେଟ୍। ଅପଡେଟ୍ ଦେଖିଲେ ଆପଣମାନେ ବି ଚକିତ ହେଇଯିବେ। ତ ଅପଡେଟ୍ଟା କାଣା ଆପଣମାନେ ବି ବହୁତ ଶୀଘ୍ର ଜାନବେ। ତ ଅପଡେଟ୍ଟା ଇଟା ଏ ଯେ ନଭେମ୍ବର 8 ତାରିଖ ଦିନ ସିଏମ୍ କିଷାନ ଯୋଜନାର ଆପ୍ଲାଏ କରବାର୍ ଲାଗି, ଇ-କେୱାଇସି କରବାର୍ ଲାଗି ଲାଷ୍ଟ ଡେଟ୍ଟା ଥିଲା, ଗ୍ରିଭେନ୍ସ କରବାର୍ ଲାଗି ଲାଷ୍ଟ ଡେଟ୍ଟା ନଭେମ୍ବର 8 ତାରିଖ ଥିଲା। ଆଉ ଇହାଦେ ସେ ନଭେମ୍ବର 8 ତାରିଖ ଯେନ୍ ଥିଲା, ସେଟାକେ ଘୁଚେଇ ଦିଆକରି ଅନିର୍ଦ୍ଦିଷ୍ଟ କାଲ ଲାଗି ଆଗକେ ବଢ଼େଇ ଦିଆହେଇଛେ, ଯେନ୍ଟାକି ତାର୍ ଡେଡଲାଇନ୍ କିଛି ନାଇଁନ। ଆଉ କେତେ ଦିନ ତକ୍ ସିଏମ୍ କିଷାନ ଯୋଜନାର ଆଉ ଆଗକେ ଲୋକ୍ ଆପ୍ଲାଏ କରିପାରବେ, ଇ-କେୱାଇସି କରିପାରବେ, ସେଟାର କିଛି ଡେଡଲାଇନ୍ ନାଇଁନ, ଆଉ ସେଟା ଚାଲିଛେ ଦେଲ୍। ତ ଆପଣମାନେ ବି ଯଦି ଇ-କେୱାଇସି ନି କରବାର୍ ଥିଲେ ବୋଲେ ଆଜି ମୁଇଁ ଆପଣମାନଙ୍କୁ ଇ-କେୱାଇସି କେନ୍ତା କରି କରବେ ସେ ଜିନିଷଟା ବି ବତାମି। ଆପଣମାନେ ବହୁତ ଜଲ୍ଦି ଇ-କେୱାଇସି କରିଦଉନ୍। ଆଗରୁ ଯେନ୍ ହିସାବେ ଇ-କେୱାଇସି ହଉଥିଲା, ସେଟା ଟିକେ ଇଥର ଟିକେ ଡିଫରେଣ୍ଟ ହେଇଛେ, ଆଉ ଇ-କେୱାଇସିଟା ଟିକେ ଅଲଗା ଅଛେ, ଅଲଗା ହିସାବେ ଇ-କେୱାଇସିଟା ହଉଛେ। ତ ଇ-କେୱାଇସିଟା କେନ୍ତା କରି ନୂଆ ପ୍ରୋସେସ୍ରେ ହଉଛେ, ଆପଣମାନଙ୍କୁ ମୁଇଁ ବହୁତ ଶୀଘ୍ର ବତାମି। ତ କେନ୍ତା କରି ଇ-କେୱାଇସି ହଉଛେ, ଚାଲୁନ୍ ଆଜି ଆମେ ଲାଇଭ୍ ପ୍ରୋସେସ୍ ଦେଖମା, ଇ-କେୱାଇସି ଗୁଟେ କରି କରି ଦେଖମା। ତ ଆପଣମାନେ ପହେଲାନୁ ଆପଣଙ୍କର ମୋବାଇଲର କେନ୍ସି ଗୁଟେ ବ୍ରାଉଜରକେ ଓପନ୍ କରିଦେବେ ଆଉ ଗୁଗୁଲ୍ ନିକେ ପଲେଇ ଆସବେ। ଇ ଜାଗାରେ ଲେଖିଦେବେ, ଗୁଗୁଲ୍ ନ ଲେଖିଦେବେ ସିଏମ୍ କିଷାନ ବୋଲିକରି ସର୍ଚ୍ଚ କରିଦେବେ। ସିଏମ୍ କିଷାନ ବୋଲିକରି ସର୍ଚ୍ଚ କରିସାରିଲା ପରେ ଉପରେ ଯେ ଲିଙ୍କଟା ଆସବା ଦେଖିପାରୁଥିବେ, CM Kisan Government of Odisha ବୋଲିକରି, ସେ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। ତ ଇହାଦେ ଗୁଟେ ସିଏମ୍ କିଷାନ ଅଫିସିଆଲ ସାଇଟ୍ଟା ଖୁଲିଗଲା। ଆଉ ସିଏମ୍ କିଷାନ ଅଫିସିଆଲ ସାଇଟ୍ଟା ଯେନ୍ ଖୁଲିଗଲା, ଇନ ଗୁଟେ ଆପଣମାନଙ୍କୁ ଗୁଟେ ୟୁଟ୍ୟୁବ୍ର ପପଅପ୍ଟେ ଦେଖାବା। ସେ ଜିନିଷଟାକେ ଆପଣମାନେ ହୁଏତ ଦେଖିପାରନ୍, ହୁଏତ କାଟି ଦେଇପାରନ୍। କାଟି ଦେଇ ସାରିଲା ପରେ ଆପଣମାନେ କାଁ କରବେ, ସିଧାସଳଖ ଇନ ଦେଇ ଚାଷୀ ପଞ୍ଜୀକରଣ, ଲଗ୍ଇନ୍ କରନ୍ତୁ। ଆପଣମାନେ ଇ ଜାଗାରେ କିଛି କରବାର୍ ନାଇଁନ, ସିଧାସଳଖ ଆପଣମାନେ ତଲକେ ତଲ ଟିକେ ଟିକେ କରି ସ୍କ୍ରୋଲ୍ କରିଦେବାର ଅଛି। ଦେଖୁନ୍, ତଲକେ ତଲ ସ୍କ୍ରୋଲ୍ କରିଦେଲା ପରେ ଇ ଜାଗାରେ ଲେଖିଦେଇଛେ, ଓଡ଼ିଆ ଭାଷାରେ ଲେଖିଦେଇଛେ। ମୁଇଁ ଆପଣମାନଙ୍କୁ ଟିକେ ଜୁମ୍ କରିକି ଦେଖେଇ ଦଉଛେଁ। ଇନ ଭୁଇଁନେ ଆଗେ ଲେଖିଦେଇଛେ ଯେ ପୂର୍ବରୁ ପଞ୍ଜୀକୃତ। ଯଦି ଆପଣ ପୂର୍ବରୁ ପଞ୍ଜୀକୃତ ଚାଷୀ ଅଟନ୍ତି, ତେବେ ଆପଣ ଆପଣଙ୍କର ନୂତନ କୃଷକ ପଞ୍ଜୀକରଣ ସ୍ଥିତି ବା ଇ-କେୱାଇସି ସ୍ଥିତି ଯାଞ୍ଚ କରିପାରିବେ। ତ କେନ୍ତା ଯାଞ୍ଚ କରବେ, ସେ ଜିନିଷଟା ବି ଆଜି ମୁଇଁ ଆପଣମାନଙ୍କୁ ବତାମି। ତ ଇନ ଯେନ୍ ଦେଇଦେଇଛେ, ତଲେ ଦେଇଛେ, ଇତାର ତଲେ ଦେଇଛେ, ସ୍ଥିତି ଯାଞ୍ଚ କରନ୍ତୁ ବୋଲିକରି ଦେଇଦେଇଛେ। ତାର ଭୁଇନି ଆଗେ ଦେଇଛେ, ଇ-କେୱାଇସି କରନ୍ତୁ ବୋଲିକରି ତାର ଅପସନ୍ଟା ବି ଦେଇଦେଇଛେ। ତ ଆପଣମାନେ କାଣା କରବେ, ଇ-କେୱାଇସି ସ୍ଥିତି ଯାଞ୍ଚ କରନ୍ତୁ ନୁ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରିସାରିଲା ପରେ ଇ ଜାଗାରେ ଆପଣମାନଙ୍କୁ ଇ-କେୱାଇସିର ସାଇଟ୍ଟା ଆସିଗଲା। ଆଉ ଇ ଜାଗାରେ ମାଗୁଛେ ଆପଣମାନଙ୍କୁ ଆପ୍ଲିକାଣ୍ଟ ଆଧାର ନମ୍ବର ମାଗୁଛେ, ଆଉ ଭୁଇନି ଆଗେ ଆପଣମାନଙ୍କୁ କ୍ୟାପଚା ମାଗୁଛେ। ଇ କ୍ୟାପଚା କୋଡ଼୍ ଦେଇଦେବେ, ହେଲା। ଇ ଦୁଇଟା ଆପଣମାନଙ୍କୁ ଦେଇଦେଇକରି ଗେଟ୍ ଓଟିପି ନ କ୍ଲିକ୍ କରିଦେବେ। ତ ମୁଇଁ ଆପଣମାନଙ୍କୁ ଫଟାଫଟ କରି ଗୁଟେ ଦେଖେଇ ଦଉଛେ। ଦେଖୁନ୍, ଗେଟ୍ ଓଟିପି କରି ସାରିଲା ପରେ ଯଦି ଏନ୍ତା ଗୁଟେ ଇଣ୍ଟରଫେସ୍ ଦେଖାଲା, "This Aadhaar number was not found for e-KYC, the e-KYC this Aadhaar number has already been completed." ଯଦି ଏନ୍ତା ଦେଖାଲା ବୋଲେ ଆପଣମାନେ କାଣା ଭାବବେ, ଯଦି ଇ ଏନ୍ତା ଅପସନ୍ ଦେଖଉଛେ ବୋଲେ ଆପଣଙ୍କର ଇ-କେୱାଇସି ଅଲରେଡ଼ି ସବମିଟ୍ ହେଇ ସାରଲାନ, ଆଉ ଆପଣମାନଙ୍କୁ ଇ-କେୱାଇସି କରବାକେ ଜରୁରତ ନାଇଁନ। ଯଦି ଏନ୍ତା ଅପସନ୍ ନି ଦେଖାଲା ବୋଲେ ତ କାଣା ଦେଖାବା? ଏ ଜାଗାରେ ଆପଣମାନଙ୍କୁ ସିଧାସଳଖ ଗୁଟେ ଓଟିପି ମାଗବା। ଆଉ ଓଟିପି ଆପଣଙ୍କର ମୋବାଇଲକେ ଯେନ୍ ଆଧାର ଲିଙ୍କ୍ ହେଇଥିବା, ସେ ମୋବାଇଲକେ ଗୁଟେ ଓଟିପି ଯିବା, ଆଉ ସେ ଓଟିପିଟା ସେନ ଫିଲ୍ କରିଦେବେ ଆଉ ସବମିଟ୍ କରିଦେବେ। ସବମିଟ୍ କରିସାରିଲା ପରେ ଆପଣମାନଙ୍କର ଇ-କେୱାଇସିଟା କମ୍ପ୍ଲିଟେଡ୍ ହେଇଯିବା। ତ ଇ-କେୱାଇସି କେନ୍ତା କରି କମ୍ପ୍ଲିଟେଡ୍ କରବେ, ପୁରା ଲାଇଭ୍ ପ୍ରୋସେସ୍ ଆପଣମାନେ ଜାନିପାରିଲେ। ଆଗରୁ କାଣା ହଉଥିଲା, ସିଧାସଳଖ ଇ-କେୱାଇସି ଫାର୍ମର ରେଜିଷ୍ଟ୍ରେସନରେ ବି ହଉଥିଲା। ଇହାଦେ ଗୁଟେ ନୂଆ ଅପସନ୍ ଦେଇଦେଇଛେ, ଯେନ୍ଟାକି ଆପଣମାନେ ଇ-କେୱାଇସିଟା କରିପାରବେ। ଇଟା ଯେନ୍ଟା ଅପସନ୍ଟା ଦେଇଦେଇଛେ। ତ ଆପଣମାନେ ଇ ହିସାବେ ଇ-କେୱାଇସି କରୁନ୍। ଯଦି ଇ-କେୱାଇସି ନି ହେଇ ବୋଲେ ଇ-କେୱାଇସି କରୁନ୍, ନି ହେଲେ ତ ଆପଣମାନେ ହେଇଛେ କି ନି ହେଇ ଆପଣମାନେ ଯାଞ୍ଚ ବି କରିପାରବେ। ତ କେନ୍ତା କରି ଇ-କେୱାଇସି କରବେ, କମ୍ପ୍ଲିଟ୍ ହିସାବେ ଆପଣମାନେ ଜାନିପାରିଲେ। ତ ଠିକ୍ ସେ ବୁଝିପାରିଲେ ବୋଲେ ଆପଣମାନେ ଆମର ଭିଡିଓ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ।